କୋକେତିରା, ଗଦାବିରା ପାଖେ କୋକେତିରା ଆଜ୍ଞା, ବାଲିଯାତ୍ରା ହଉଛେ। ବାଲିଯାତ୍ରା ଉପଲକ୍ଷେ ମା ବୟାସନ ଦେବୀ ତମକେ ଦେଖିପାରବେ। କୋକେତିରା ଗାଁକେ ଆସୁନ୍, ଫୁଲ୍ ଏନ୍ଜୟ କରମା। କୋକେତିରା, ଗଦାବିରା ପାଖେ। ମୁଆଁ ମାନକୁ ଲଗଉଛନ୍। ଦେଖେଇ ଯାଅ ମତେ। ଫେୟାର ଆଣ୍ଡ ଲଭଲି ନାଇଁ ମାଖବାର ଆଜ୍ଞା, ମୁଇଁ ହେମିତି ବି ହ୍ୟାଣ୍ଡସମ୍ ଚାଲୁଛନ୍ ପୁରା। ଆର୍ ଆଜି ଗଦାବିରା ପାଖ କୋକେସରା ଗାଁକେ ଯାଉଛୁଁ। କୋକେସରା। କୋକେସିରା ସେନ ଯାତ୍ରା ହଉଛେ। ଅଲରେଡ଼ି ନାଇଁ ଦେବାର ମାନେ ଏଇଟା ଶୁଇ ପଡ଼ଲୁ ଆଜ୍ଞା, ଗାଡ଼ିରେ ଶୁଇ ପଡ଼ଲୁ। ଆଉ ବାଡ଼ି ମାନେ ବିପଦ କହେବେ। ଆଜ୍ଞା, ମୁଇଁ କାଣା କହେମି, ମୁଇଁ ଜାନୁଛେ ଟିକେ ଡିଜାଇନ୍ କରୁଛେଁ, ଏବେ ଫେୟାର ଆଣ୍ଡ ଲଭଲି ଧରିକି ବୁଲୁଛେଁ। ସଦାବେଲେ ଚକଚାକ୍ ଟିକେ ଭଲ୍। ଆର୍ ମୋର୍ ସୁନ୍ଦରୀ ବହୁ ଧାଜପୁରୀ ଟା କହଲି ଟା ମାମୁ ଗୋ, ମୋର୍ ବହୁକେ ପଦେ ଦିଅ କହେବା। ନମସ୍କାର, ମୋର ପ୍ରିୟ ଦର୍ଶକ ବନ୍ଧୁଗଣ କିମ୍ବା ମୋର ଶ୍ରୋତା ବନ୍ଧୁ। भाई, मारो मुझे, मारो। ହସି ହସି ଆଜ୍ଞା ମାନେ। ये क्या चीज है? ଆଜି ଆସୁନ୍, ଆଜି ବରଗଡ଼ ପାଖର କାଁ କାଁ ବୋଇଲେ? କୁକେସିରା। ହେଁ? କୁକେସିରା। ହଁ, ସେ ଗାଁକେ ଆସୁନ୍। ଆଜି ଫୁଲ୍ ଏନ୍ଜୟ ହେବା। ଆଉ ବହୁତ ଭଲ୍ ଲାଗ୍ବା ପ୍ରୋଗ୍ରାମ ବୋଲି ଆମର ଆଶା ବିଶ୍ୱାସ। ଆମକୁ ଯେତେ ବି ଭାଷଣ ଦେବେ ବା ଟିକେ ଭଲ୍ ପାଉଥିବା ଦର୍ଶକ ମାନେ ସେ ଗାଁକେ ପହଞ୍ଚି ଆସୁନ୍। ଆସୁନ୍ ଆଜ୍ଞା, ନମସ୍କାର। गला में पानी आ गया। ବନ୍ଧୁ। ନମସ୍କାର। ଆଉ ଆଜି ଆସୁନ୍ ବରଗଡ଼ ପାଖ ଗାଁ। ଗଦାବିରା ପାଖ କୁକେସିରା। ଗଦାବିରା ପାଖ କୁକେସିରା। ଆଉ ସେଠି ମଜା କର୍ମା, ମସ୍ତି କର୍ମା, ଭଲସେ କର୍ମା। ଆଜି ସବୁ। ନମସ୍କାର ଦର୍ଶକ ବନ୍ଧୁ। ବୋଲେରୋରେ ଥିଲୁ ଆମେ ଢେଲା ଗାଁନ, ନୂଆପଡ଼ା ଡିଷ୍ଟ୍ରିକ୍ଟ। ଆର୍ ଆଜି ଗଦାବିରା କୁକେସିରା ଗାଁକେ ଯାଉଛୁ। ଗଦାବିରା ପାଖେ କୁକେସିରା ଯାତ୍ରା ଉପଲକ୍ଷେ। ଆର୍ ଯେତେ ବି ମୋର୍ ଅଞ୍ଚଳର ଭାଇ ଭଉଣୀ ଅଛ, ସଭେ ଆସ, ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା। ଦେଖ, ଟିକେ ସିନ୍ ଟିକେ ଦେଖ। बाबू, ये क्या चीज है? ରାସ୍ତା ଦେଖ, ନାଇଁ ଦେଖିଥିବ ଆଜ୍ଞା ମାନେ। ଦେଖ ରେ ଦେଖ। ଏଟା ବି ଏଟା କାଇଁ ସେଠି। ଏଟା ବରଗଡ଼ ଏରିଆକେ ପହଞ୍ଚି ଗଲୁ। ଦେଖୁନ୍। ବରଗଡ଼ କେନ୍ଟା ହବ? ଆଗରେ ଅଛି। ଯେତେ ବି ମୋର୍ ସବସ୍କ୍ରାଇବର ଭାଇମାନେ ଅଛ, ଭାଇମାନେ ଟିକେ ସବସ୍କ୍ରାଇବ୍ କରବ, ଭାଇମାନେ ଲାଇକ୍ କରବ, ସେୟାର କରବ, କମେଣ୍ଟ କରବ। ଆଉ ମୁଇଁ ତ ଅପଡେଟ୍ ମାନେ ଦଉଛେଁ ଭାଇ, ତୁମର ମାନଙ୍କର ପ୍ୟାର ହିଁ ବଡ଼ ଜିନିଷ୍ ଏ ଦୁନିଆରେ। ଆଉ ବରଗଡ଼ ଆସିଗଲୁ ଆମେ। ବରଗଡ଼ରୁ ଅତାବିରା ଯିମୁ। ଅତାବିରା ବାଦ ତୁମେମାନେ ଯଦି ପ୍ୟାର ନାଇଁ କରବ ବୋଲେ ଆର୍ କେନ୍ତା? ଆଉ ଆପଣମାନଙ୍କର ଇ ପ୍ୟାର ହିଁ ବଡ଼ ଜିନିଷ୍। ଇ ପ୍ୟାର ଅଛେ ବୋଲି ଆଜି ଦେଖ, ହେଁ? ଆର୍ କେତେ ଦୂର? ଆର୍ ମତେ ଟିକେ ଜହ ପ୍ୟାର କର ଆଜ୍ଞା ମାନେ। ଟିକେ ଜହ କରି ପ୍ୟାର କର ଯେ। ଓ, ଡ୍ରାଇଭର।